RBR films Ramesh Sahu, ଭବାନୀପାଟଣାରୁ ମୁଇଁ ଶିବା ସାହୁ। ନମସ୍କାର। ଏବେ ଆମେ ଆପଣକେ ରେକର୍ଡିଂ ଶୁନେମୁ ଈଶ୍ୱରର। ଆମେ ବହୁତ ଚେଷ୍ଟା କଲୁ, ତାପରେ ଈଶ୍ୱରର କଣ୍ଟାକ୍ଟ ନମ୍ବର ପାଇଲୁ। ହ୍ୟାଲୋ, ମୁଇଁ RBR films Ramesh Sahu, ଭବାନୀପାଟଣାରୁ କହୁଛେଁ, ଶିବା ସାହୁ। ଠିକ୍, ନମସ୍କାର ଦା। ହଁ, ନମସ୍କାର। ଆପଣ ଈଶ୍ୱର କହୁଛନ୍ ତ? ହଁ ଦା, ଈଶ୍ୱର କହୁଛେଁ, ଈଶ୍ୱର ରକ୍ କହୁଛେଁ। ଠିକ୍ ଅଛେ, ଏଇଟା ଏବେ ରେକର୍ଡିଂ ହଉଛେ। ହଁ ଦାଦା। ଯାହା ବି ଷ୍ଟେଟମେଣ୍ଟ ଆପଣ ଦେବେ, ଏଇଟା ଆପଣ ମିଡିଆକେ ଦଉଛନ୍। ହଁ ଦା। ତ ଷ୍ଟାର୍ଟ କରମା। ହଁ ଦା। ଫାର୍ଷ୍ଟ ଅଫ ଅଲ୍ ଗୁଟେ କ୍ୱେଶ୍ଚନ। ହଁ ଦା। ଆପଣ ସିମରନକେ ଯେନ୍ ଦିନ ସେ ମଲେ, ଟିଟଲାଗଡ଼କେ ଭେଟି ଯାଇଥିଲେ କି ଷ୍ଟେସନକେ? ନାଇଁ ଦାଦା, ମୁଇଁ ଯାହା ଶୁନବାକେ ଜାନିଛେଁ କି ଯେନ୍ ଦିନ ସେ ଆସିଥିଲା ଟିଟଲାଗଡ଼, ସେ ଦିନ ଜିତେନ ଦା ସେ ତାର୍ ଭାଇ ଗୁଟେକେ ଷ୍ଟେସନକେ ଆନି ଯାଇଥିଲା। ଆଉ ସିମରନକେ ସେନ ଭେଟିଥିଲା ତାହାକେ, ଆଉ ତାରନୁ ସୁଟିଂ ବିଷୟରେ କଥା ହେଲା, ଆଉ ତାରନୁ ନମ୍ବର ଆନିଥିଲା କଲ୍ କରମି ବୋଲିକରି। ମତେ ସେ ସନ୍ଧ୍ୟାରେ କହିଥିଲା କି ମୁଇଁ ଆଜି ସିମରନକେ ଭେଟିଥିନି, ଆଉ ସିମରନ ଆସିଥିଲା। ଆଉ ମୁଇଁ ତାର୍ ନମ୍ବର ନେଇଥାଇ, ସେ ମତେ ନମ୍ବର ଦେଲା, ଆଉ ମୁଇଁ ତାକେ ଫୋନ କନି 1 ସେକେଣ୍ଡର କାଜି କି ମୋ ସୁଟିଂର କାଜି ମୁଇଁ ତମକେ କହେମି ବଏଲା, ଆଉ ସେ ପଲେଇ ଆଇଲା, ଏତ୍କି ଜାନିଛେଁ ଦା। ତ ଆପଣଙ୍କର ଇ ଭିଡିଓ ଯେନ୍ଟା ଛଡ଼ା ହେଲା, ଆପଣ କାଠାରୁ ଜଣା ପାଇଲେ କି ଭିଡିଓ ଆପଣଟା ଛଡ଼ା ହେଇଛେ ବୋଲି ନା RBR ରେ? RBR ମତେ ବହୁତ ଜଣ ମୋର ସାଙ୍ଗମାନେ ମତେ ଲିଙ୍କଟା ପଠାଲେ କାଲି ରାତିରେ ଏକା। ଆଚ୍ଛା, ଯଦି ଆପଣ କହୁଛନ୍ ଇ କି ଜିତେନ ଯାଇଥିଲେ ସିମରନକେ ଭେଟବା ଲାଗି, ଆପଣ ନାଇଁ ଯାଇ। ତ ଆପଣ ଜିତେନକେ କାଏଁ କନଫ୍ରଣ୍ଟ ନାଇଁ କରି? କନଫ୍ରଣ୍ଟ ନାଇଁ କରି ବୋଲେ ଦାଦା, ମୁଇଁ ତ ରେକର୍ଡିଂ ପଠେଇଛେଁ ଅଲରେଡି। ଆଉ ମୁଇଁ ଗୁଟେ କଥା ଦେଖ ଦା, ମୁଇଁ ଯେନ୍ଟା ମୁଇଁ ରମେଶ ଦାକେ ବହୁତ ଦିନୁ ଜାନିଛେଁ। ରମେଶ ଦା RBI film ଯେନ୍ଟା କି ସତ୍ୟ ସମସ୍ତେ ଜାନିଛନ୍ ହେଲା, ସତ୍ କଥାରେ ଚଲସି। ଆଉ ମୁଇଁ ଗୁଟେ କଥା କହୁଛେଁ, ମୁଇଁ କେବେ ମିଛ୍ ନାଇଁ କହେ ଦା। ଆଉ ଯେନ୍ ଦିନ ସେ ଆସିଥିଲା, ସେ ଦିନ ସେ ସନ୍ଧ୍ୟାରେ କୁମାର ସାମସମ କ୍ୟାମେରାମ୍ୟାନ, ଯେନ୍ କି ଆମର ସନମରେ ହାୟରେ ମିତ ଯେନ୍ ସୁଟିଂ କରିଥିଲେ, ସେଦିନ ଥିଲା ଏମ୍ ଭ୍ୟାଲି ସ୍କୁଲରେ ପ୍ରୋଗ୍ରାମ। ସେ ଦିନ ବି ସନ୍ଧ୍ୟାରେ ଆଇଥିଲେ, ଆଉ ସେମାନେ ସାଙ୍ଗେ ବସିକିରି କଥା ହଉନୁ, ତାଙ୍କର ଗୁଟେ ଗୀତଟେ, ଆଇଟମ ଗୀତ ଭିଡିଓ ଦେଖଉଥିଲେ, ଏଇ ଗୀତଟା ଏଡିଟିଂ ଚାଲବା ବୋଲି। ସେ ଟାଇମରେ ସେ ମତେ କହିଥିଲା କି ସିମରନ ଆଜି ତ ଏଇଥିଲା ଦାଦା, ଆଉ ମୁଇଁ ତାକେ ଆଇନି ଯାଇଥିନି ଭାଇକେ, ଆଉ ମୁଇଁ ତାକେ ଭେଟିଥିନି, କେନ୍ତା ସୁଖୀ ସୁଖା ଗଲାନ, ବେସ୍ ଏତ୍କି କଥା ଖାଲି ଶୁନିଥିନି, ହେନୁ ଅଧିକା କିଛି ଜାନେନି ମୁଇଁ। ଯଦି ଜିତେନ ଯାଇଥିଲେ, ତ ଆପଣ ତାଙ୍କ ଘରକେ ଯାଇକିନା ତାଙ୍କେ କାଏଁ ନାଇଁ କହିକି କନଫ୍ରଣ୍ଟ କରନ୍ ବୋଲିକିନା? ନା, ମୁଇଁ ତାଙ୍କ ଘରକେ ଯାଇକରି ତାଙ୍କେ କହି ବି ସାରିନିନ। ସେମାନେ କହିଲେ ସେ ଡାଇରେକ୍ଟଲି ରମେଶ ଦା ଯେତେବେଲେ ତୋତେ ଫୋନ କରବେ, ମୋର୍ ନମ୍ବର ଦେଇଦବୁ, ମତେ କଲ୍ କରବେ ବୋଲି ସେ ନିଜେ କହିଲା। ଈଶ୍ୱର ଯେତେବେଲେ ଆମର ସାଙ୍ଗେ କଥା ହଉଛନ୍ ଫ୍ରେଣ୍ଡସ୍, ସେ କହୁଛନ୍ କି ସିମରନକେ ସେ ଷ୍ଟେସନକେ ଭେଟି ନାଇଁ ଯାଇ, ଆଉ ରୋଶନ ଯେନ୍ କଥା କହୁଛନ୍ ତାହା ମିଥ୍ୟା। ତ ଆମେ ଈଶ୍ୱରକେ କହିଲୁ, ଯଦି ଆପଣ ସିମରନକେ ଭେଟି ନାଇଁ ଯାଇ, ତ ସିମରନକେ କିଏ ଭେଟି ଯାଇଥିଲା? ତ ସେ କହିଲେ କି ସନମରେର ଯେନ୍ଟା କଥା କହିଲେ ରୋଶନ, ସେ କଥା ଠିକ୍ ଆକା କହିଥିଲେ। ସନମରେର ହିରୋ ଆକା ଭେଟି ଯାଇଛେ ସିମରନକେ। ମାତର ସନମରେରେ ଦୁଇଟା ହିରୋ ଅଛନ୍, ମୁଇଁ ଅଛେ ଆଉ ଜିତେନ ଅଛେ। ତ ଆମେ କହିଲୁ କି ଆପଣ ହେନ୍ତା ହେଲେ ଜିତେନକେ କନଫ୍ରଣ୍ଟ କରନ୍, ତ ଜିତେନ ଆଇବେ କି ଆମର ଚ୍ୟାନେଲ ନେ କହି। ତ ସେ କହିଲେ, ଠିକ୍ ଅଛେ, ମୁଇଁ ଜିତେନ ପାଖେ ଯାଉଛେ ଆର୍ ତାଙ୍କେ କହିବାକେ କହୁଛେ। ହେତେବେଲେ ଫ୍ରେଣ୍ଡସ୍ କାଣା ହେଲା କି ଜିତେନ ଆଉଟ ଅଫ ଟାଉନ ଥିଲେ। ତ ଆମେ ଈଶ୍ୱର ଠାରୁ ଜିତେନର ନମ୍ବର ନେଲୁ ଆର୍ ତାଙ୍କର ସାଙ୍ଗେ କଥା ହେଇଛୁ। ଇ ରେକର୍ଡିଂଟା ଶୁନୁନ୍। ତ ଜିତେନ ଭାଇ, ମୁଇଁ RBR films Ramesh Sahu ଭବାନୀପାଟଣାରୁ କହୁଥିଲି, ଶିବା ସାହୁ। ହଁ, ହଁ, ଜାନଲି। ତ ଆପଣ ସିମରନ ମରବାର ଆଗରୁ ତାଙ୍କେ ଟିଟଲାଗଡ଼ ରେଲୱେ ଷ୍ଟେସନରେ ଭେଟିଥିଲେ? ହଁ, ମୁଇଁ ବୋଇଲେ ଆକ୍ଚୁଆଲି କାଣା ମୋର୍ ଭାଇଟେ ରିସିଭ କରବାର ଥିଲା, ସେ ହେଲା କିନି। ତ ତାକେ ରିସିଭ କରବାର ଲାଗି ମୁଇଁ ଯାଇଥିଲି ହେଲା। ତ ସେ ଆଇଲା ଭିତରେ ତାକେ ରିସିଭ କରି ଆସିଲା, ମୁଇଁ ତାପରେ ଦେଖିଲି ତାହାକେ, ମୁଇଁ ତାପରେ ଆକ୍ଚୁଆଲି ମୁଇଁ ବି ଚିହ୍ନି ନାଇଁ ପାରିଲି, ବୋଇଲେ ବହୁତ ଶୁଖି ଶୁଖା ହେଇଯାଇଥିଲା ଆଗର ଅପେକ୍ଷା। ତ ତାପରେ ଏଟା ତାପରେ ମୁଇଁ ସେଟା ହେଲି, ସେ ବାହାରକେ ଆସିଲେ, ଫିର ମୋର୍ ସାଙ୍ଗେ କଥା ହେଲେ ହେଲା। କାଣା କାଣା କଥା ହେଲେ? ହେନ୍ତା ନା ବୋଇଲେ ଯେନ୍ତା କି ବୋଇଲେ ସୁଟିଂ ଫୁଟିଂ କରୁଛେଁ, ଏବେ ପ୍ରୋଗ୍ରାମ ଯାଇଥିଲି, ଆଉ ଟାୟାର୍ଡ ହେଇଯାଇଛେଁ, ଆଉ କେସିଙ୍ଗାରେ ମତେ ଛାଡଲେ ଦାଦା ମାନେ, ଆଉ ମୁଇଁ ଏଇଟା ଆଉଛେଁ ପ୍ରୋଗ୍ରାମ ଯାଇଥିଲି ବୋଲି କହଲା ସେ। ତାପରେ ଏକ୍ସପ୍ରେସନରୁ ଆପଣଙ୍କୁ କାଣା ଲାଗଲା କି ସେ ଡିପ୍ରେସ ଅଛନ୍ କି ଦୁଖୀ ଅଛନ୍? ମତେ ତ ହେନ୍ତା କିଛି ନି ଲାଗିଲା, ଯେନ୍ତା ଆଗରୁ ଯେନ୍ତା ଥିଲେ ହେନ୍ତା। ତାପରେ ହେନ୍ତା ଜଷ୍ଟ କଥା ହେଇ ସାରିଲା ପରେ ତାପରେ ଟ୍ରେନ ଛାଡଲା ହେଲା। ତାର ଆଗରୁ ତାପରେ ମୁଇଁ ବୋଇଲି, ଠିକ୍ ଅଛେ, ନମ୍ବର ତ ମୋର୍ ନାଇନ, ଆଉ ନମ୍ବର ତମର ଦିଅ ବୋଇଲି ମୁଇଁ ତାହାକେ। ତାପରେ ମୁଇଁ ତାହାକେ କଲ୍ କନି, ଏଇଟା ମୋର୍ ନମ୍ବର ବୋଇଲି। ହଁ, ଠିକ୍ ଅଛେ, ସେଭ୍ କରୁଛେଁ ବୋଇଲା ତାପରେ ହେଲା। ତ ଆପଣକେ କାଣା ଲାଗୁଛେ, ଇଟା ସେ ସୁଇସାଇଡ କରିଛନ୍ କି ମର୍ଡର ହେଇଛେ? ଏତେ ଦେଖ, ଯେହେତୁ ତ ମୁଇଁ ଦେଖ, ହାୟରେ ମିତ ବି କରିଛେଁ, ସନମରେ ବି କରିଛେଁ ତାର ସାଙ୍ଗେ। ଆଉ ସେ ତ ପୁରା ତାର ମାନେ ପୁରା ଟୋଟାଲି ତାର ମାନେ ହେନ୍ତା ସୁଇସାଇଡ କରବାର ଟୁକେଲ ବି ନାଇଁ ସେ କି ଏନ୍ତା ବୋଲେ ମତେ ନି ଲାଗବା ସୁଇସାଇଡ ଇଟା କରିଛେ ବୋଲିକରି। ବାକି ସେ ଭିତରେ କାଣା ଅଛି ମୁଇଁ ବି ନି ଜାନିଲା। ଆଚ୍ଛା, ଆପଣ କେବେ ଜାନଲେ କି ସିମରନ୍ ମରିଯିବାରଟା? ମୁଇଁ ସକାଲେ ଖବର ପାଇନି ଦା। ମୁଇଁ କମ ସେ କମ 2 ତାରିଖ ଦିନ ତ ମୁଇଁ ତାକେ 2ରୁ 2:20 ଭିତରେ ମୁଇଁ ତାକେ ଭେଟିଥିଲି ହେଲା। ଯେହେତୁ ଆମର ହେନ ପିଲା ଲାଗୁଛେ 2 ବଜେ ଭିତରେ ଆମର ଯେନ୍ଟା ଏଇ ସମଲେଶ୍ୱର ଟ୍ରେନ୍ ଯେନ୍ଟା। ତ ଆପଣ ଯୁବ ସେନାକେ ଜାଣିଛନ୍? ଯୁବ ସେନାକେ ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଥିଲି ଆମର ଆୱାର୍ଡ ଶୋରେ, ଯେନ୍ଟା ଆମର ଇଏ ରାୟପୁରରେ ଯେନ୍ ନାଇଁ ହେଇଥିଲା ଆୱାର୍ଡ ଶୋ ଯେନ୍ଟା, ଯେନ୍ଟା କି ଆମର ବାଲାଜୀ ପ୍ରଡକ୍ସନ ବାଲା କରିଥିଲା। ହେନ ଫାର୍ଷ୍ଟ ଟାଇମ୍ ଦେଖିଥିଲି, ଆଉ ସେନ ସମସ୍ତେ ଯାଇଥିଲେ, ଏନ୍ତା ସିମରନ୍ ର ମା, ସିମରନ୍ ଯାଇଥିଲେ, ଯୁବ ସେନା ତାର ସେଟା ଫାର୍ଷ୍ଟ ଟାଇମ୍ ଜାନିଲି ଯେ ତାର ଏଇ ଆମର ସିମରନ୍ ସାଙ୍ଗେ ତାର ମାନେ ଇଏ। ତ ଯେହେତୁ ଆପଣ ଜାନଲେ କି ସିମରନ୍ ମରିଗଲେ ଆର୍ ଲାଷ୍ଟ ଆପଣ ଭେଟିଥିଲେ, ତ ଆପଣ ଡ୍ୟୁଟି ନାଇଁ ଭାବେ କି ପୁଲିସ ଷ୍ଟେସନ ପାଖେ ଯାଇକିନା କହିବେ କି ନାଇଁ ଆଜ୍ଞା, ମୁଇଁ ଲାଷ୍ଟ ଭେଟିଥିଲି, ଏନ୍ତା ଏନ୍ତା, ଯେନ୍ ପୁଲିସ ଷ୍ଟେସନ ରେ କହୁଛନ୍ କି ସିମରନ୍ ସୁଇସାଇଡ କରିଛନ୍, ତ ଆପଣଙ୍କର ଡ୍ୟୁଟି ଥିଲା କି କହିବାର କଥା, ନାଇଁ ସାର୍, ମକେ ତ ଫୋନ ନମ୍ବର ଦେଲେ, କାଇଁ ମରବାର ନାଇଁ, ଯେତେବେଳେ ମତେ, ନାଇଁ, ମତେ 4 ତାରିଖ ମତେ ବିନୟ ଦା ମତେ ଫୋନ କଲେ, ବିନୟ ବଗର୍ତ୍ତି ଜାଣିଥିବେ, ସମ୍ବଲପୁରର ଯେନ୍ ଦାଟେ। ଏ ଆମର ଯେନ୍ ମୋର ଗାର୍ଲଫ୍ରେଣ୍ଡ ଯେନ୍ ପ୍ରଡ୍ୟୁସର ନି, ସେ ଦା ମତେ ଫୋନ କଲେ, ଏନ୍ତା ଏନ୍ତା କଥା, ତମେ ଏଇଟା ସେଟା କଥା ଆଉ ଜାନି ଇଆଡ଼େ ଦେଖା ବି କଲ ଯେ ହଁ, ତମେ କାଁ ଏନ୍ତା ଜାନିଛ କାଁ ବୋଇଲା। ନାଇଁ ଦାଦା, ମୁଇଁ ତ ନାଇଁ, ମୋର୍ ଭାଇକେ ଆନିଯାଇଥିଲି, ଆଉ ଜଷ୍ଟ ମୁଇଁ ତାହାକେ ଦେଖିଲି। ଆଉ କଥାବାର୍ତ୍ତା ଯେନ୍ତା ନର୍ମାଲି ଗୋଟେ ଲୋକ୍ ଚିହ୍ନିଥିଲା, କଥାବାର୍ତ୍ତା ହେଇ ବୋଲି ମୁଇଁ କହେନି। ଆଉ ଦେଖିଛେ ମୁଇଁ କନଫର୍ମ, ଟ୍ରେନ୍ ବି ଛାଡ଼ବାରଟା ବି ମୁଇଁ ପୁରା ଏକ୍ଜାକ୍ଟ ଜାନିଛେ, ଯେହେତୁ ମୁଇଁ ସ୍ପଟ ରେ ଥିଲି ବୋଲି କହିଛେ ମୁଇଁ ତାହାକେ। ମାତର ଆପଣ ପୁଲିସ ଷ୍ଟେସନ କାଏଁ ନାଇଁ ଯାଇ, ଆର୍ କାଏଁ ନାଇଁ କହି କି ଲାଷ୍ଟ ମୁଇଁ ଭେଟିଥିଲି ବୋଲିକିନା? ଆକ୍ଚୁଆଲି ଆମର ଘରେ ଯେନ୍ଟା କି ମୋର୍ କକାର ପିଲା, ଯେନ୍ଟା କି ମୋର୍ ନିଜର ଭାଇ ଏକା, ସେ ଗୋଟେ ଟୁକେଲ କେ ଅଦର କାହା ଟୁକେଲ ରେ ଭୋଗେଇଛେ। କମ ସେ କମ ଏଟା ମାସେ ଉପରେ ହେଇଗଲା ନା। ତ ସେ ମ୍ୟାଟର କିନ୍ତୁ ଆମର ଘରେ ବହୁତ ଟେନସନ ଚାଲିଛେ ପୁରା। ତ ଇଆଡ଼େ ବି ତାକେ ବି ଖୋଜା ବି କେନେ ହେଲା, କାଣା ସବୁ ଚାଲିଛେ ବୋଇଲେ ମୁଇଁ ହେନ୍ତା ତାର ମାନେ କିଛି ତାର ମାନେ ଆର୍ ମୁଇଁ ବିନା କିଛି ନିଜେ ମୁଇଁ ଭେଟିଥିଲି ବୋଲିକରି। ଅଦରୱାଇଜ ହଁ, ଏଇଟା ହେଲା କଥା ଅଛି ଯେ ପୁଲିସ ଷ୍ଟେସନ ନେଇଯିବେ ବୋଲିକରି। ଆଉ ବିନା ମୁଇଁ କହିଥିଲି। ତ ସିମରନ୍ ବିଷୟରେ ପବ୍ଲିକ କେ କାଣା ମେସେଜ ଦେବାର ଚାହୁଁଛନ୍? ହଁ, ଗୋଟେ ଜିନିଷ ଖାଲି କହେମି, ଯେ ବି କରିଥିବ ଏଇ ଜିନିଷଟା କରୁଛେ, ଯେ ବି ହଉ ସେଟା ଭଲ କାମ ନାଇଁ କିଛି। ଯେହେତୁ ଆମେ ବି ଦୁଇଟା ଗାନା କରିଥିଲୁ ଆମେ, ଯେନ୍ଟା କି ସୁଟିଂ ହାୟରେ ମିତା ସନମରେ ବହୁତ ହିଟ୍ ଗାନା ବି। ଆଉ ଆମ ଟୋଟାଲ ପଶ୍ଚିମ ଓଡିଶା କେ ବହୁତ ବଡ ଲସ୍ ହେଇଛେ। ଆଉ ସେ ଭିତରେ ସୁଇସାଇଡ କି ମର୍ଡର ତ ଆମେ ତ କେହି ବି ନାଇଁ ଜାନି ପାରୁ କାଣା ହେଇଛେ। ଆଉ ଯିଏ ବି ଜାଣା କରିଛେ ଦୋଷୀ କେ ତାର ମାନେ ଭଲ କରି ଇଏ ହଉ। ଏବେ ଫ୍ରେଣ୍ଡସ୍ ଶୁନନ୍, ଯେନେ ରୋଶନ କହିଛନ୍ କି ୟୁବ୍ ସୁନା ଲୁଇସିଙ୍ଗାନେ ଶୋ ଦଉଥିଲେ ଯେନ୍ ଦିନ ସିମରନ୍ ର ମର୍ଡର ହେଲା। ଇ ରେକର୍ଡିଂଟା ଶୁନନ୍। ମତେ ପଚରାଲେ ଯେ ତମର ରଞ୍ଜୁ ଦାର ପ୍ରୋଗ୍ରାମ କେନ ଅଛେ, ଟିକେ ଫୋନ କରି କରି ପଚରାବ ଆଉ ମତେ ଇନଫରମେସନ ଟିକେ ଦବ ବୋଇଲେ। ହଁ, ପଚରେଇଥିଲି ଯେ ଲୁଇସିଙ୍ଗାରେ କି କେନ ଅଛେ ବୋଲିଥିଲି ରଞ୍ଜୁ ଦା। ତ ଆମର୍ ପାଖେ ବଚଲା ଗୁଟେ ଏକା ସସ୍ପେକ୍ଟ, ତାହା ହେଲା ୟୁବ୍ ସୁନା। କାଁଜେ କି ଫ୍ରେଣ୍ଡସ୍, ଯେତେବେଲେ ଆମେ ଜାଣି ପାରଲୁ ଜିତେନ୍ ତାଙ୍କର୍ ଭାଇକେ ଆଣି ଯାଇଥିଲେ, ଆଉ ଜିତେନ୍ ସିମରନ୍ ସାଙ୍ଗେ କଥା ହେଇଛନ୍, ତାଙ୍କେ ତାପରେ ଟ୍ରେନ୍ ନେ ବସେଇଛନ୍, ସି ଅଫ୍ କରିଛନ୍ ଆର୍ ପଳେଇ ଆଇସଛନ୍। ସିମରନ୍ ତାପରେ ଏକଲା ଟ୍ରାଭେଲ କରୁଥିଲେ। ତ ସିମରନ୍ ଗୁଟେ ଅଜଣା ବ୍ୟକ୍ତି ସାଙ୍ଗେ କେବେ ବି ଟ୍ରେନ୍ ରୁ ଉତରିକିନା ଯାଇ ନାଇଁ ପାରନ୍। ସିଓର ୟୁବ୍ ସୁନା ଏକା ସେଟା ଯେ କି ତାଙ୍କେ ଡାକିଛନ୍, କନଭିନ୍ସ କରିଥିବେ କି ସିମରନ୍, ପ୍ଲିଜ ଟ୍ରେନ୍ ରୁ ଉତର, କଥା ହେବାର ଅଛେ। ସେ ଆଇଦର ଟ୍ରେନ୍ ରୁ କନଭିନ୍ସ କରିକିନା ତାଙ୍କେ ତଲକେ ଡକେଇଛନ୍, ଉତରେଇଛନ୍, ନେଇଛନ୍ ସେ ସ୍ପଟ ନେ, ହତ୍ୟା କରିଛନ୍, ଆର୍ ଆଉ ଥରେ ଲୁଇସିଙ୍ଗାକେ ରିଟର୍ନ କରି ଯାଇଛନ୍ ତାଙ୍କର ଶୋ କରବାର୍ ଲାଗି। କାଁଜେ କି ଯେତେବେଲେ ଆମମାନେ ରୋଶନ ସାଙ୍ଗେ କଥା ହଉଥିଲୁ, ସିମରନ୍ ରୋଶନକେ କହିଥିଲେ କି ଇନକ୍ୱାରି କର ୟୁବ୍ କେନେ ଅଛନ୍। ତ ୟୁବ୍ ସୁନା ଥିଲେ ହେତେବେଲେ ଲୁଇସିଙ୍ଗାନେ ଶୋ କରୁଥିଲେ। ଆଉ ସେ ଲୁଇସିଙ୍ଗାଟା ବେଶୀ ଦୂର ନାଇଁ ନା ଫ୍ରେଣ୍ଡସ୍। ଆଉ ଆପଣ ଗୁଟେ କଥା ଜାଣିଥନ୍, ଲୁଇସିଙ୍ଗାନେ ରାତି 10 ବଜାରୁ ଶୋ ମାନେ ଷ୍ଟାର୍ଟ ହେସି, ଯାହା ବି ଶୋ ମାନେ ଥିସି। ତ ୟୁବ୍ ପାଖେ ବହୁତ ଟାଇମ ମିଲଲା ସିମରନ୍ କେ ଭେଟବାର୍ ଲାଗି, ତାଙ୍କର ମର୍ଡର କରବାର୍ ଲାଗି, ଆଉ ସେନୁ ଫେରିକିନା ଆଉ ଥରେ ଶୋ କରବାର୍ ଲାଗି। କାଁଜେ କି ବହୁତ ବଢ଼ିଆ ଠକି ପାରଲେ ୟୁବ୍। ଯେନ୍ ଦିନ ମର୍ଡର ହେଲା ସେ କହିଲେ, ମୁଇଁ ଜରେ ଥିଲି ଆଉ ଘରେ ଥିଲି। ଯଦି ସେ ଲୋକ୍ ଜରେ ଥିଲେ, ଘରେ ଥିଲେ ବଲେ ଶୋ କେ କରି ଯାଇଥିଲା ଲୁଇସିଙ୍ଗାକେ? ଇଟା ଗୁଟେ ଜିନିଷ ଠକିଥିଲେ ପୁଲିସ କେ। ତ ଇଟା ହେଇପାରେ ଫ୍ରେଣ୍ଡସ୍, ଆମର ଡାଉଟ୍ ଅଛେ, ଆର୍ ଆମମାନେ ପୁରା ପିଓର ଡାଉଟ୍ କରୁଛୁଁ କି ୟୁବ୍ ଏକା ହେ ସସ୍ପେକ୍ଟ ଅଛନ୍ ଯେ କି ସିମରନ୍ ର ହତ୍ୟା କରିଛନ୍। ଆଉ ଟିଟଲାଗଡ଼ରୁ ଲୁଇସିଙ୍ଗା ଫ୍ରେଣ୍ଡସ୍ ଟ୍ରେନରେ ଘଣ୍ଟେକର ରାସ୍ତା। ତ ତ ଆପଣ ଡିସାଇଡ୍ କରନ୍, ମର୍ଡର କେ କରିଛେ? ବହୁତ ସିମ୍ପଲ। ଯେ ଲୁଇସିଙ୍ଗାନେ ଅଛେ, ସେ ଟ୍ରେନ୍‌ନେ ବସିଛେ, ୟୁପ୍ ସୁନା ଟ୍ରେନ୍‌ନେ ବସିଛନ୍, ଯାଇଛନ୍, କନଭିନ୍ସ କରିଛନ୍ ଆର୍ ମର୍ଡର କରିଛନ୍। ଫ୍ରେଣ୍ଡସ୍, ଏବେ ଆମେ କନକ୍ଲୁଜନ୍‌ନେ ଆସ୍ଲୁ କି ୟୁପ୍ ସୁନା ଏକା ହତ୍ୟା କରିଥିଲେ। ଆଉ ବହୁତ ବଢ଼ିଆ ଲାଗୁଛେ କି ଝାରସୁଗୁଡ଼ା ପୁଲିସ ତାଙ୍କର୍ ନାଁନେ ନାବାଲିଗକେ କିଡନାପିଂ ଆଉ ରେପ୍‌ର ଚାର୍ଜ ଦେଇକିନା ଆରେଷ୍ଟ କରିଛନ୍। ଏବେ ଖବର ମିଲଲା କି ହୀରାକୁଦର ବି ପୁଲିସ ତାଙ୍କର୍ ନାଁନେ ମର୍ଡର କେସ୍‌ର ଫାଇଲ୍ ଓପନ୍ କରିଛନ୍। ତ RBR team ଯେନ୍ଟା ଚେଷ୍ଟା କରିଥିଲା ଲାଗି ପଡ଼ିକିନା, ଆପଣଙ୍କର ସପୋର୍ଟ ଦ୍ୱାରା ସବୁ ଭିଉଅର୍ସ, ସବୁ ସବସ୍କ୍ରାଇବର୍ସ, ଇ ଆମ କଳାହାଣ୍ଡି ପବ୍ଲିକ, ଝାରସୁଗୁଡ଼ା ପବ୍ଲିକ, ପୁରା ୱେଷ୍ଟର୍ଣ୍ଣ ବେଲ୍ଟର ପବ୍ଲିକର ସପୋର୍ଟ ଦ୍ୱାରା ଏଇଟା ହେଇପାରିଲା। Thank you. ତାହେଲେ ବହୁତ ବହୁତ ମୁଇଁ ଧନ୍ୟବାଦ ଜଣାଉଛି ଆପଣକେ। ଆଉ ଇଟା ହେଲା ଫ୍ରେଣ୍ଡସ୍, ସିମରନର ମର୍ଡର କେସ୍‌ର ଲାଷ୍ଟ କନକ୍ଲୁଜନ୍। ଦୋଷୀ ଉପରେ ଏବେ ଟ୍ରାଏଲ୍ ଚାଲୁଛେ, ଆରୁ କୋର୍ଟ ଡିସାଇଡ୍ କରବା, ଏଭିଡେନ୍ସ ଉପରେ ରହିଛେ। ଦୋଷୀକେ କେବେ ସଜା ମିଲବା, ହେଟା ତ ଆମେ କହି ନାଇଁ ପାରୁ ଫ୍ରେଣ୍ଡସ୍। ମାତ୍ର ବହୁତ ଖୁସି ଲାଗୁଛେ କି ସିମରନକେ ଏଟ୍ ଲାଷ୍ଟ ନ୍ୟାୟ ମିଲବାର ଉପରେ ଅଛେ। ଆଉ ଫ୍ରେଣ୍ଡସ୍, ସିମରନର ମମିକେ ସିମରନର କିଛିଟା ଫଟୋସ୍ ମିଲଲା, ଯେନ୍ଟା କି ହାଇୱେରେ ନିଆ ହେଇଛେ। ତ ଆମେ ଇନକ୍ୱାରି କଲାକେ ସେ ଫଟୋସ୍ ଗୁଟେ ଡ୍ରାଇଭର ପଠେଇଛନ୍, ଯେ କି ଜୋରପୋଡ଼ାରେ ରହିସନ୍। ତ ଆମେ ଆଉ ଫର୍ଦର ଇନକ୍ୱାରି କଲୁ, ସେ ଲୋକ୍ ଇ ଫଟୋସ୍ କେନ୍ତା ପାଇଲେ? ତ ଜଣା ପଡ଼ଲା କି ସେ ଡ୍ରାଇଭର, ଯେନ୍ଟା କି ଓନର ବି, ସେ ଜୋରପୋଡ଼ାର ଆମର୍ ଦାଦାଜୀ ଆର୍ ଦାଦି ମା, ମୋର୍ ଯେନ୍ ଦାଦାଜୀ ଦାଦି ମାର ନାଁ ନେ ନଗର ବସିଛେ, ରାମଦାସ ନଗର ଆଉ ବୃନ୍ଦାବତୀ ନଗର, ହେ ପାଖେ ଗୁଟେ ସ୍କୁଲ ଅଛେ, ଯେନ୍ଟା କି ଆମେ ଡୋନେଟ୍ କରିଛୁଁ, ଶିଶୁ ମନ୍ଦିର ବୋଲିକିନା। ତ ସେ ସ୍କୁଲ ପାଖେ ରହୁଛନ୍। ତ ମୁଇଁ ସେ ଡ୍ରାଇଭରକେ କଲ୍ କରିକିନା ପଚରେଲି କି ଫଟୋସ୍ ତମେ କେନ୍ତା ପାଇଲ, କେବେ କ୍ଲିକ୍ କରିଥିଲ? ତ ସେ କହିଲେ କି ସାର୍, ଯେନ୍ ଦିନ ସିମରନ୍ ଭବାନୀପାଟଣାରୁ ବାହାରିଥିଲେ କେସିଙ୍ଗା ଟ୍ରେନ୍ ଧରବା ଲାଗି, ସେ ଦିନ ଟ୍ରେନ୍ ଟିକେ ଲେଟ୍ ଥିଲା। ତ ସେ ବାଟେ ହାଇୱେ ନେ ଗାଡ଼ି ଅଟକେଇକିନା ବହୁତ ଜାଗା ଫଟୋସ୍ କ୍ଲିକ୍ କରିଥିଲେ, ବହୁତ ଖୁସି ଦିଶୁଥିଲେ। ଆଉ ମକେ କହିଥିଲେ ସାର୍ କି thank you photos ଉଠେଇବାର ଲାଗି, ଆର୍ ଇଟା ଆପଣ ମୋର୍ ମମିର ନମ୍ବରକେ ସେଣ୍ଡ କରିଦିଅନ୍, ଆର୍ ସେନୁ ମୁଇଁ କଲେକ୍ଟ କରିଦେବି ବୋଲିଥିଲେ। ତ ସିମରନର ଲାଷ୍ଟ ଫଟୋସ୍ ମାନେ ଫ୍ରେଣ୍ଡସ୍, ଯେନ୍ଟା କି ମୌତର କିଛି ପଲ ଆଗରୁ ଯେନ୍ ଫଟୋସ୍ ମାନେ, ହେଟା ଆପଣ ଦେଖନ୍। ତ ଫ୍ରେଣ୍ଡସ୍, ସିମରନର ତ ମର୍ଡର କେସ୍ ସଲଭ ହେଇଗଲା। ମାତର ଆଉ ଗୁଟେ ଜିନିଷ ଫ୍ରେଣ୍ଡସ୍, ଆମମାନେ ସିମରନ ସାଙ୍ଗେ ୱାଇଜାକରେ ବହୁତ ବଢ଼ିଆ ବଢ଼ିଆ ଡେଷ୍ଟିନେସନ ମାନେ ସୁଟ୍ କରିଥିଲୁ, ଯେନ୍ଟା କି ବହୁତ ବଢ଼ିଆ ଦେଖା ହେଇଛେ ୱାଇଜାକର ଟୁରିଜମ ଉପରେ। ଆପଣ ଦେଖିକିନା ବହୁତ ଖୁସି ହେଇଯିବେ। ଆମେ ସେ ଭିଡିଓସ୍ ମାନେ ବହୁତ ଶୀଘ୍ର ଛାଡ଼ବାର ଉପରେ ଅଛୁଁ। ତ ସେ ଭିଡିଓସ୍ ମାନେ ଦେଖବା ଲାଗି ପ୍ଲିଜ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରନ୍ RBR films, Ramesh Sahu, Bhawanipatna. ଆର୍ ଇଟା ଠାରୁ ବି ଆଉ ବଢ଼ିଆ କଣ୍ଟେଣ୍ଟ, ବଢ଼ିଆ ନ୍ୟୁଜ୍ ମାନେ ଆପଣକେ ଆମେ ଦେବାକେ ଯାଉଛୁଁ। ତ ଆମର୍ ଚ୍ୟାନେଲକେ ପ୍ଲିଜ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରନ୍। RBR films, Ramesh Sahu, ଭବାନୀପାଟଣାରୁ ମୁଇଁ ଶିବା ସାହୁ। ନମସ୍କାର।